ହାଇ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ଜଗନ୍ନାଥ, ଜୟ ମା ସୁରେଶ୍ୱରୀ। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲ୍ ଥିବେ, ଆମେ ବି ଭଲ୍ ଅଛୁଁ। ଆଉ ଏଟା ଦେଖୁନ୍, ଆଜି ହେଇଗଲାନ ଦୀପାବଲି। ଭିଡ଼ିଓଟା ମୁଇଁ ଲେଟ୍ରେ ଛାଡ଼ୁଛେଁ, ମାନେ ଏଟା ଟାଇମ୍ ନାଇଁ ହଉଥାଇ। ତ ଟାଇମ୍ ନାଇଁ ହଉଥାଇ ବୋଇଲେ ଭିଡ଼ିଓ ମାନେ ବହୁତଟେ ବନେଇଛେଁ, ବାକି ଛାଡ଼ି ନାଇଁ ପାରୁଥାଇ। ତ ଏଟା ଲେଟ୍ରେ ଯାଉଛେ ଭିଡ଼ିଓଟା। ଆଉ ଏଟା ଦେଖୁନ୍, ଏଟା ହଜବେଣ୍ଡ, ଆଉ ଆଜି ସେ ପୂଜା କରବେ, ଆଉ ତାହାକୁ ଟିକେ କରିଦିଅ ବୋଇଲି। ତ ଆଜି ଦୀପାବଲି ପୂଜା ଆମର୍ ଏନ୍ତା ନ ହେସି, କାଣା କି ଆମର୍ ସେ ଗାଡ଼ି ମାନଙ୍କୁ ବି ପୂଜା କରାହେସି, ଯାର୍ ଯାର୍ ଦୁକାନ ଦିଆ ହେଇଥିବା ଦୁକାନ ମାନଙ୍କୁ କି ଯାର୍ ମେସିନ୍ ଫସିନ୍ କାଏଁ ଜିନିଷ୍ ରଖିଥିବେ, ସବୁ ଏଟା ଦୀପାବଲି ଦିନ ପୂଜା କରାହେସି, ଯେନ୍ତା ବିଶ୍ୱକର୍ମା ପୂଜା ଦିନ ବି କରାହେସି। ତ ଆଜି ଆମେ ଏଟା ଦେଖୁନ୍, ପୂଜା ଘରେ ମହାପ୍ରଭୁ କରୁଛନ୍ ହଜବେଣ୍ଡ, ତ ପୂଜାରୀ ହେଇଛନ୍ ଆଜିକା ସେ। ବାକି ଏଟା ଟାଇମ୍ 11, 11:30 ବାଜିଯାଇଥିଲାନ। ଆଉ ବେଲେ ଏଟା ଦେଖ, ତାପରେ ସବୁ ପୂଜା ପୂଜି ସିଆଡ଼େ କରୁଥିଲା ବେଲେ ଇଆଡ଼େ ସିଦ୍ଧି, ଶ୍ରିୟା ଆଉ ମୁଇଁ ତିନି ମା ଝିଅ ଏଟା ଦୀପ ବି ସେଟିଂ କରିଦେଇଛୁଁ। ଆଉ ସନ୍ଧ୍ୟାରେ ଲେଟ୍ ହେଇଯାଏସି କିନି, ବେଲେ ଆଗରୁ କରିଦେଇଛୁଁ। ତ ଇଆଡ଼େ ମୁଇଁ ରନ୍ଧା ବଢ଼ା କରିଦଉଥିଲି। ତ କାଣା କାଣା ରାନ୍ଧିଛେଁ ଦେଖୁନ୍। ମୁଇଁ ଆଜି ରାନ୍ଧିଛେଁ ସାରୁ ତୁନ୍ ଆରୁ କାଣା କି ମିଲ୍ମିକର୍ ତରକାରୀ, ଆଉ ରାନ୍ଧିଛେଁ ଡାଲି। ଆଉ କିନି ଇଟା ଖାଇ ବସୁଛୁଁ। ସାଡ଼େ ଆଜ୍ଞା ପୂଜା କରି ସାରଲି, ବାକି ସେ ନାଇଁ ଖା ବୋଇଲେ, ଆଉ ଗାଡ଼ି ପୂଜା ପୂଜି କରି ସାରମି, ତାପରେ ଖାଇମି ବୋଇଲେ। ବାକି ଗାଡ଼ି ପୂଜା କଲା ବେଲେ ନାଇଁ କା କରି କୁରା ସାରଲା ବେଲେ 4 ବାଜିଲା। ତ ଆଉ ଭାତ ସେମାନେ ନାଇଁ ଖାଇ, ଆମେ ତିନି ମା ଝିଅ କଲେ ବାଢ଼ିଛୁଁ। ଆଉ ଜଣେ ଯେନ୍ ରହୁଛନ୍ ଘରେ ଖାଉଛନ୍, ତାକର୍ ଲାଗି ବି ବାଢ଼ମି ଯେ ସେମାନେ ନାଇଁ ଆସିଥାଇନ। ଆଉ ଏଟା ସିଦ୍ଧି, ଶ୍ରିୟା, ମୁଇଁ ତିନି ମା ଝିଅ ଖାଇଦେମୁ। ତ ସେ ତ ଉପାସ, ଆଉ ତ ଦେଖୁନ୍ ଦେଖୁନ୍ ଟାଇମ୍ ବି ପଲେଇ ଯିବା। ତ ଇଟା ବି ଫେର୍ ବି 1:30 ବାଜି ଯାଇଥିଲାନ। ଆଉ ସିଦ୍ଧି ମାନେ କାଣା କହୁଛେ, ତାମାନେ ଫଟକରା ଫୁଟକି ଯେତେ ଅଛେ, ତ ସେ ପୁରା ସିଦ୍ଧି ଆମର ପୁରା ଉତ୍ସାହିତ ଅଛେ, ଜଲ୍ଦି ଜଲ୍ଦି ତାମାନେ ଫଟକରା ଫୁଟାମି ବୋଲି ଖାଲି ଆଜି ସେଟାନ ସେ କହୁଛେ। ଆଉ କିନି ଇଆଡ଼େ ଖାଇସାରଲୁ ଯେନ୍ତା ମେହେନ୍ଦି ବୋଲଛେ, ସରି, ମାନେ ରଙ୍ଗୋଲି, ଶ୍ରିୟା ଆର୍ ମୁଇଁ ଇଟା ରଙ୍ଗୋଲି ବନଉଛୁଁ। ତ ଇଥିର୍ଲାଗି ବୋଲି ଜଲ୍ଦି ଖାଇଦଉଁ ଆଉ ବନାମା ବୋଲଛେ ବୋଇଲି, ତ ସେଥିର୍ଲାଗି ଖାଇ ଖୁଆ ସାରଲୁ ଯେନ୍ତା ଟିକେ ବି ନାଇଁ ବସି, ତ ଇଟା ତାହିରୁ ବନେଇ ବସଲୁ। ବାକି କାଁ କରବ, ଏତେ ସୁନ୍ଦର ଦେଖ କରି ବନା ହେଲା ରଙ୍ଗୋଲିଟା। ବାକି କିନି ବର୍ଷା ଯେନ୍ ହେଲା, କେତେ ବର୍ଷା ହେଲା ଦେଖ ତ ଦୀପାବଲି ଦିନ। ତ ସେ ବର୍ଷା ଲାଗି ପୁରା ସବୁ ଧୁଇ ହେଇଗଲା, ମୋର୍ ପରିଶ୍ରମ ପୁରା ବେକାର ହେଇଗଲା, ବାଧିଗଲା ପୁରା। ତ ଏଡ଼େ ପରିଶ୍ରମରେ କରବ ଦୁଇପହର ସାରା, ଆଉ ଯଦି ନାଇଁ ରହେଲା ଗୁଟେ ଦିନ ବେଲେ ଖରାପ ଲାଗ୍ସି ନାଇଁ କେଁ? ପୁରା ବରବାଦ ହେଇଗଲା, ବେକାର ହେଇଗଲା ମୋର୍ ରଙ୍ଗୋଲି। ବାକି ସୁନ୍ଦର ଦିଶଛି ଦେଖ, ମତେ ତ ବଢ଼ିଆ ଲାଗଲା। ଆଉ ଏଟା ଶ୍ରିୟା ବି ବହୁତ ହେଲ୍ପ କରିଥିଲା, ସିଦ୍ଧି ବି ଆମର ବସିକିରି କରି ଲାଗିଥିଲା। ଶ୍ରିୟା, ସିଦ୍ଧି ଦୁଇ ଜଣ ପୁରା ପସ୍ତେଇ ହଉଥାନ୍। ଆଉ ଆମରଟା କାଣା ହଉଛି କି ପୁରା ବାହାରେ କରିଛୁଁ, ପଟିକୋ ବି ହେନ୍ତା ଜାଗାରେ କରିଥିଲେ ବି ହେତେ ତାମାନେ ପାଣି ନାଇଁ ପାଇଥିଲେ, ଏଇଟା ପୁରା ବାହାରେ ବେଲକେ ବର୍ଷା ହେଲା ଏନ୍ତା ତ ପୁରା ଧୁଇ ହେଇଗଲା। ଆଉ କାଁ କରବ, ଯେନ୍ଟା ହେଲା ହେଲା। ଆଉ କିନି ଇଟା ଦୀପମାନେ ଯେତେଟା ବି ଦେବାର୍ ଥିଲା ଉପରେ, ତାପରେ ତଲେ ସବୁଆଡ଼େ ଦେବାର୍ ଥିଲା। ତ ଏଟା ଦୀପମାନେ, ଇଟା ଗୁଟେ ତେଲ୍ ଆରୁ ଦୀପ ଜଲାବାଟେ କିନି ଇଟା ଗୁଟେ ବି ବଡ଼ଟେ କାମ୍। ଏନ୍ତି ଗୁଟେ ଦୁଇଟା ହେଲେ ହେତା, ମାନେ 40, 50, 60ଟା ତାମାନେ ଦେଲେ ନାଇଁ କେଁ, ଆଗରୁ କରି କୁରାକି ରଖିଦେବ ବେଲେ ସନ୍ଧ୍ୟାରେ ଆରାମସେ ଖେଲି ପାରବ ସବୁ। ତ ସେଥିର୍ଲାଗି ଇଟା ଦେଖ ପୁରା ସଜେଇ ଦଉଛୁଁ ଶ୍ରିୟା ଆର୍ ମୁଇଁ। କେନ୍ତା ପାଗ କରିଛେ ଦେଖ ଏଟା ସନ୍ଧ୍ୟାରେ। ଆଜି ତ ପୁରା ବର୍ଷା ହେବା ବାଗିର୍ ଲାଗଲାନ, ଦିୱାଲିର ସବୁ ବେକାର ହେବା ବାଗିର୍ ଲାଗଲାନ। ମୋର୍ ମେହନତ ବେକାର ହେବା। ଆର୍ ଶ୍ରିୟା ନାଇଁ କେଁ ସବୁ ଉପରେ ଦୀପମାନେ ସବୁ ଚାରି ଟଙ୍କା ଦେଇଥିଲା, ବାକି ପବନ ବର୍ଷାରେ ଇଟା ହେଇଯିବା ବୋଲିକିରି ସବ୍ ଫେର୍ ଇଟା ଗୁଟେ ବେଟି ହେଇଛୁଁ, ଗୁଟେ ଜାଗାରେ କରିଦେମୁ। ଦୀପ ମାନେ ଏଇଟା ଗୁଟେ ଜାଗାନେ ଗଦାମୁ, ଏଇଟା ଢାପି ଦେମୁ। ହଁ ବୋ, ଦେଖ ପୁରା କେନ୍ତା ପାଗ କରିଛେ, ବାଦଲ ବର୍ଷା। ଶୀତ୍ ମାସେ ବି ବର୍ଷା ହେଲେ ଆର୍ କାଁ କରବ? କାଲି ବର୍ଷା ହେଇଥିଲା ଯେ ଆମେ ସେ ବଡ଼ନାରାମ ଜ୍ୱେଲର୍ସ ଭିତରେ ଥିଲୁ, ଜଣା ନା ପଡୁଥିଲା। କେତେ ବର୍ଷା, ଏଇଟା ସବୁଆଡ଼େ ବିଜଲୀ ଦେଇଥିଲା ଗୁଟେ ଗୁଟେ କି ଦୀପ ମାନେ ଦେଖ, ଏଇଟା ସବୁ ନେଇକିରି ଫେରି ରଖବାର୍ କେ ପଡ଼ବା ଗୁଟେ ଜାଗାରେ। ଡବଲ କାମ ହେଲା ଏଇଟା। ବର୍ଷା ହେଇଗଲାନ, ଟିକେ ଟିକେ ପାଣି ପଡଲାନ ରେ ଶ୍ରିୟା। ହାଇ ଫ୍ରେଣ୍ଡସ୍, ଇଟା ସନ୍ଧ୍ୟାରେ, ହାଇ ଫ୍ରେଣ୍ଡସ୍, ଇହାଚିନି ଖେଲମୁ ଯାଉଛୁଁ, ମନାମୁ ଦୀପାବଲି। ଫଟକା ସବୁଆଡ଼େ ଦୀପ ଦୁପା ଜଲା ସରିଗଲାନ। ଆଉ କିନି ଇହାଚିନି ଝିରଝିରି ଫଟକା ସବୁ ଇହାଚିନି ଚାଲବା। ଆମର୍ ପଡ଼ାରେ ତ ପୁରା ଢୋ ଢା ଢୋ ଢା କଲାନ। ଆଗେ ଆମର୍ ଘରେ ଟିକେ ନା କରବାର୍ ତାଲ୍, ଖାଲି ଖାଲି ଲାଗୁଛେ, ଅନ୍ଧାର ଦିଶେ ଦେଖ ଲାଇଟ୍। କେନ୍ତା? ଦେ, ଫଟୋ ଦେବି। Oh my God. ଓ ସାପ ଧରିଛେ ଗୋ। ସାମଲେଣି। ଇ ବୁଆ। ଏ ସିଦ୍ଧି। ହାଇ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ଜଗନ୍ନାଥ, ଜୟ ମା ସୁରେଶ୍ୱରୀ। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲ୍ ଥିବେ, ଆମେ ଭଲ୍ ଅଛୁଁ। ଆଉ ଆଜି ତ ହେଇଗଲାନ ମଙ୍ଗଳବାର, ବେଲେ ଗଧା ପଧା ମୁଇଁ ସରଲା, କେତେ କାମ୍ ଥିଲା ଆଜି ସବୁ ସାରଲି। କେତେ କାମ୍ ବେଲେ କାଲି ଯେନ୍ ଦୀପାବଲି ଖେଲିଥିଲୁ, ସବୁ ମଇଲା, ପୁରା ଘର ସାରା ପୁରା ମଇଲା ହେଇଯାଇଥିଲା। ତ ସବୁକେ ସଫା ସୁତରା କରି ସାରଲି। ଆଉ ଖାନା ପିନା ବି ସରିଗଲାନ, ଖାନା ପିନା ନା ସକାଳ। ତ ଆମେ ହେନ୍ତି ମନାଲୁ ଦୀପାବଲି। ଆଉ ଇ ଭିଡ଼ିଓଟା କିନି, ଇଟା ବାକି ତାର୍ ନେକ୍ସଟ ଦିନଟା, ତାମାନେ ଦୀପାବଲି ପରଦିନ ଭିଡ଼ିଓ ଦୁଇଟା ମୁଇଁ ଏଡ଼୍ କରିଦେଇଛେଁ। ପରଦିନ ଆଉ ବେଶୀ ଭିଡ଼ିଓ ମୁଇଁ ନାଇଁ ବନେଇ ପାରଲି, ତ ଏଥିରେ ମୁଇଁ ଦେଇ ଦେଇଛେଁ ଗୁଟେ ସାଙ୍ଗେ। ତ ଦେଖୁନ୍, ଇଟା ଆର ଦିନ ଆଜ୍ଞା ମାନେ ହଜବେଣ୍ଡ ଆନଲେ ଚିକେନ୍, ତ ଚିକେନ୍ ଟିକେ ରାନ୍ଧ ବୋଇଲି। ଆର ଦିନ କାଏଁ ବାର ଥିଲା, ଇଟା ମଙ୍ଗଳବାର। ତ ମଙ୍ଗଳବାର ଦିନ ଏଟା ଚିକେନ୍ ଅନା ହେଇଛେ, ଶ୍ରିୟା ବି ଖାଏବା, ସେ ବି ତ ଯିବା ଏଥର, ତାର୍ ସ୍କୁଲ ଖୁଲବା, ବୋଇଲେ ସେ ଟିକେ ତାର୍ ଲାଗି ବି ଆନିଦେସି, ଖାଇ ଖୁଆକିରି ଯିବା ଏଥର ବୋଇଲୁ। ଆଉ ଏଟା ଚିକେନ୍ ଅନା ହେଇଛେ, ମୁଇଁ ରାନ୍ଧମି ଇହାଚିନି। ତ କାଲି ତ ବହୁତ ମଜା ଲାଗଲା, ମାନେ ଦୀପାବଲି ସମସ୍ତେ ବି ମଜା କରିଥିବେ ଆଉ ଭଲ୍ ବି ଲାଗଲା। ଆଉ ମାନେ ଦୀପାବଲି ଲାଗି ଯାହା ଅନା ହେଇଥିଲା କିନି ଫଟକା ଝିରଝିରି ସବୁ, କାଲି ଯାହା ଖେଲି ଖେଲି, ବାପରେ ଏତେ ଫଟକା, ଆମର୍ ପଡ଼ା ସାରା ପୁରା ଦୁଲକି ଯାଉଥା କାଲି କେତେ କେତେ ପୁରା। ତ ଯାହା ବି ଫଟକରା ଝିରଝିରି ଅନା ହେଇଥିଲା କିନି କାଲି ମାନେ ଅଧା ଅଧା ରଖୁଁ ବୋଲି ଭାବିଥିଲୁ, ତାମାନେ ଆଜିକା ଆଉ ଥରେ ଖେଲମା ବୋଲି, ବାକି ନାଇଁ ରହେଲା, ସବୁ ଫଟକା ମାନେ ଫଟେଇ ହେଇଗଲା। ରଖମା ବୋଲୁଥିଲୁ। ମଜା ଲାଗ୍ସି, 2 ଦିନ 3 ଦିନ ତ ଭଲ୍ ଲାଗ୍ସି କରୁଥିଲୁ ଆଜ୍ଞା। ଥରେ ଖେଲିଦେବ ସାରିଦେବ ବୋଇଲେ ଟିକେ ମଜା ନାଇଁ ଲାଗେ। ତ ଫେର୍ ବି ରଖିଥିଲୁ, ରଖିଥିଲୁ, ଫେର୍ ନେଇକିରି ଫେର୍ ସେଟା ଖେଲିଦେଲୁ ଛୁଆମାନେ ସବୁ ମିଶିକିରି। ବୋଇଲେ କିନି ଆଜି ହେଟା ଫେର୍ ସିଦ୍ଧି ଆମର୍ ତାର୍ ବାପାକେ ଆର୍ ଥରେ କହେଲା, "ବାପା, ଆହୁରି ଆନିଦେବ ଆଉ ଖେଲମୁ" ବୋଇଲା ଯେ ନାଇଁ ଆଜ୍ଞା, ସେ ତ ତାମାନେ ହଁ ବୋଇଲେ ଆଉ ବାକି ନାଇଁ ଆନିଦେଲି। ବୋଇଲେ କିନି ଆମର୍ ଘରେ ଉପରେ ପିଲାମାନେ ଭଡ଼ା ରହୁଛନ୍, ସେମାନଙ୍କୁ ଫେର୍ କହେଲା ବୋଇଲେ ସେମାନେ ଫେର୍ ଆନିଦେମି ବୋଲଛନ୍। ତ କାଁ କରବ, ହେନ୍ତାନ ମାନେ ଛୁଆମାନେ ଜାଣ ବୋଇଲେ କାଣା କରବାର୍କେ ପଡ଼୍ସି। ତ ତାହାକୁ ବି ଆଉ ମୁଇଁ ବି ତାହାରୁ ତାହାକୁ କହିଲି ଯେ ଆନମା ବୋଲଛନ୍। ଆଉ ସେ ପିଲାମାନେ ବି ଆଜି ତ ତାମାନେ 2 ଦିନ ତାମାନେ ପାଲନ କରସନ୍ ବୋଲସନ୍। ସବୁଥର ତ ଦୁଇଥର ମାନେ 2 ଦିନ ପଡ଼୍ସି। ଧନତେରସ୍ ବି ତାମାନେ 2 ଦିନ ହଉଛେ, ତାପରେ ଦୀପାବଲି ବି 2 ଦିନ। ଏବେ କେନ୍ତା ନାଇଁ ସବୁ ତିହାର ତାମାନେ ସବୁ ପର୍ବପର୍ବାଣୀ ତାମାନେ 2 ଦିନ ହଉଛେ। ଦେଖ, ଭାଇଜୁତିଆ, ପୁଜୁତିଆ, ଇଟା ବି ପୁଜୁତିଆ ନାଇଁ, ଭାଇଜୁତିଆ ତାମାନେ 2 ଦିନ ବୋଲସନ୍। ତ ହେନ୍ତା ଦୀପାବଲି ବି 2 ଦିନ ପଡ଼ିଯାଉଛେ। ତ ବାକି 2 ଦିନ ଭଲ୍ ଲାଗ୍ସି। ଆର ଦିନ ବି ତ କେତେ ପୁରା ମନଉଥାନ୍ ଦୀପାବଲି ବାଗି ଲାଗୁଛେ। ତ କେତେ ଜଣ ଆଗର୍ ଦିନ ବି ମନଉଥାନ୍, କେତେ ଜଣ ମାନେ କେତେ ଜଣ କାଲି ବି ଆଉ ଆଜି ବି 2 ଦିନ ମନେଇଛନ୍। ତ ଆମେ ବି ହେଥିର୍ ଲାଗି କାହିଁ ଖାଲି ପଡ଼ମୁ ବୋଲି ଫେର୍ ଫଟକରା ଘିନେ ଗଲୁ। ଆଉ ଏଟା ଦେଖ, ମଟନ୍ ମାନେ ଚିକେନ୍ ତ ରାନ୍ଧମି, ତାପରେ ଇଟା କାଣା କି ଆଲୁ ଯୁଡ଼ି ସିଝେଇଥିଲି ମୋର୍ ଲାଗି। ମୁଇଁ ତ ଏଇଟା କାର୍ତ୍ତିକ ମାସ୍ ଲାଗି କିନି ଚିକେନ୍ ତ ନାଇଁ ଖାଇବାର୍ କେ ଆଇଁଷ ପତର୍, ତ ସେଥିର୍ ଲାଗି ମୋର୍ ଲାଗି ଆଲୁ ଟିକେ କର୍ମି ବୋଲି ଭାବଲି, ଡାଲି ରାନ୍ଧଛେଁ। ତ ଖାଲି ଡାଲିରେ ତ ଖାଇ ନାଇଁ ହୁଏ କିନି, ଭଲ୍ ନାଇଁ ଲାଗେ। ବୋଇଲେ ଏଟା କାଣା ରାନ୍ଧମି ବୋଲି ଭାବଲି, ଆଉ ଏଟା କାଣା କର୍ମି କି ଆଲୁ ଭର୍ତ୍ତା କରିଦେମି ବୋଲି ଭାବିଛେଁ। ତ ଇଆଡ଼େ ଚିକେନ୍ ଲାଗି ଦେଖ, ମସଲା ସବୁ କଷିଦେଲିନ। ଆଉ ତାମାନେ ମୁଇଁ ତ ଏନ୍ତି ରାନ୍ଧସି ଚିକେନ୍, ମାନେ ବଟା ମସଲାରେ ଭଲ୍ ଲାଗ୍ସି ନାଇଁ କାଁ, ବାକି ଗ୍ରାଇଣ୍ଡର୍ କରିଛେଁ ଆଜିକା। ଇଆଡ଼େ ଅଥା ଲାଗ୍ଲା ମତେ ବାଟିକି ରାନ୍ଧବାର୍ ଲାଗି, ନାହେଲେ ଆଜ୍ଞା ବୋଲସନ୍ ଶିଲେ ବାଟବ ରାନ୍ଧବ ବୋଲସନ୍, ଭଲ୍ ଲାଗ୍ସି ଯେ। ବାକି ସବୁବେଲେ ହରବରରେ ରାନ୍ଧଲେ ଟିକେ ଶିଲେ ବାଟିକିରି ଗଧରା ଲାଗ୍ସି। ତ ଏଇଟା ମୁଇଁ ଗ୍ରାଇଣ୍ଡର୍ କରିଥିଲି। ଆଉ ଏଇଟା ଦେଖ, ପୁରା ବଢ଼ିଆ ଦିଶଛେ, ଲାଲ୍ ଲାଲ୍ ଦିଶଛେ ପୁରା। ଆଉ ବଡ଼ ବଡ଼ ପିସ୍ କରିଦେଇଥିଲି ବୋଲ ତ, ଟିକେ ଛୋଟ ଛୋଟ ପିସ୍ କଲେ ବେଶୀ ଭଲ୍ ଲାଗ୍ସି, ବାକି ବଡ଼ ବଡ଼ ପିସ୍ କରିଦେଇଥିଲି। ଆଉ କିଛି ନାଇଁ, ଛୁଆମାନଙ୍କୁ ବାକି ଭଲ୍ ଲାଗଲେ ଗଲା ତାହାକୁ। ଆଉ ଆମର୍ ସିଦ୍ଧି ତ ଝୋଲ୍ ହିଁ ଖାଏସି ବେଶୀ। ଚିକେନ୍ ମାନେ ଚିକେନ୍ ପିସ୍ 2 ପିସ୍ ଖାଏବା, ବାକି ଝୋଲ୍ ଖାଏବା। ଝୋଲ୍ ହେଲେ ଭାତେ ସାନି ସାନି ପୁରା ଖାଏବା। ତ ଇଟା ମୋର୍ ଲାଗି ତାହିରୁ ଆଲୁ ଭର୍ତ୍ତା କରିଦେଲି। ଇଆଡ଼େ ଚିକେନ୍ ବି ପୁରା ହେଇଗଲାନ। ଆଉ ଇଟା ସିଦ୍ଧି ଶ୍ରିୟା ଲାଗି ନାଇଁ କାଏଁ, ସେ ଟିକେ କଷାଟା ଖାଏସି ବୋଲେ ତାର୍ ଲାଗି ଟିକେ ଭାଜ୍ଲାଟା ମୁଇଁ ଅଲଗା ରଖିଦେଇଛେଁ ହେଟା। ଆଉ ସେ ଗାଧି ଯାଇଛେ, ଗାଧିକିରି ଆଇଲେ ଖାଏବା। ଆଉ ଏଟା ସିଦ୍ଧି ବାକି ଝୋଲ୍ ପସନ୍ଦ କରସି ସୁଖା ଅପେକ୍ଷା, ତ ତାର୍ ଲାଗି ଟିକେ ଝୁଲିଆ ପାଉ କରସି। ଆଉ ଏଟା ଦେଖ, ରନ୍ଧାବଢ଼ା ସରିଲା, ଖାଏଲୁ। ଆଉ ଆଜିର ଭିଡ଼ିଓଟା କାଣା କହେମି, ଆଜିର ଭିଡ଼ିଓଟା ଯଦି ଭଲ୍ ଲାଗଲା ଆଉ ତ ମାନେ ଭଲ୍ ଲାଗଲେ କମେଣ୍ଟ କରବେ ଆଉ ସବସ୍କ୍ରାଇବ୍ ଟିକେ କରବାର୍ ଲାଗି ନାଇଁ ଭୁଲବେ। ତ ଦେଖୁନ୍, ଆହୁରି କେତେ ଫଟକରା ଏଟା ଅନେଇ କରିଥିଲା ଆମର୍ ସିଦ୍ଧି ଯେ ସେ ପିଲାମାନେ ଆନି ଦେଇଛନ୍। ତ ବହୁତ୍ ଫେର୍ 500 କି 600 ଟଙ୍କାର ସାମାନ ତାମାନେ ଆନିଛନ୍ ଆଜି ସନ୍ଧ୍ୟାରେ ଫେର୍ ଖେଲବାର୍ ଲାଗି। ତ ଦେଖ, କେତେ ସାମାନ ତାମାନେ, ମାନେ ତ ସବୁଦିନ ଦିୱାଲୀ ମନ ବୋଲେ ସବୁଦିନ ଦିୱାଲୀ ମନଉଥିବେ ଛୁଆମାନେ, କାଣା କରବ। ବାକି ଆଜି ବି ଭଲ୍ ଲାଗଲା, ମନାଲୁ, ବାକି ସେ ଭିଡ଼ିଓଟା ମୁଇଁ ସେୟାର ନାଇଁ କରିପାରେ।